ଦେଖୁନ୍, ବ୍ଲାଉଜ ପିସ୍ ମାନେ ଏଠାନେ ମିଲିଯିବା। ଇନେ ଫେର୍ ପେଚୱାର୍କ ଶାଢ଼ୀ ଅଛେ ଏଠାନେ ଆଦେ। ଏଠାନେ ଶାଢ଼ୀ ଦେଖୁଛନ୍, ପୁରା ଡବଲ ଧଡ଼ି, ଏନେ ଡବଲ ଧଡ଼ି, ମାଛ ଧଡ଼ିର ଏଇଟା ଦେଖୁଛନ୍। ମସ୍ତ ମସ୍ତ ଶାଢ଼ୀ ଅଛେ ପୁରା ଏଇଟା। ଜୁହାର, ଜୟ ମା ସମଲେଇ। ତ ମୁଇଁ ଫିଲହାଲ ଅଛେ ଏଇଟା ବରଗଡ଼ର, ମାନେ ଆମର ବେହେରା ବଜାର ନେ ଅଛେ ଏଇଟା। ତ ଯେନ୍ଟା କି ବେହେରା ବଜାର ଆମର ମାନେ ସମ୍ବଲପୁରୀ କପଡ଼ା, ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଆଇଟମର ସବୁ ମାନେ ଯେନ୍ଟା କି ମାନେ ବଜାର ବସସି, ସେ ଜାଗା ନେ ଅଛେ। ତ ଚାଲୁନ୍ ଦେଖମା ସେ ବଜାର ନେ ମାନେ କେନ୍ତା ଭିଡ଼ ହଉଛନ୍ ଆଉ କେନ୍ତା କରି କେନ୍ତା କେନ୍ତା ଆଇଟମ ମିଲୁଛେ। ଫ୍ରେଣ୍ଡ, ଦେଖୁନ୍, ଆମର ମାନେ ଗାଡ଼ି କେତେଟେ ଅଛେ ଦେଖୁନ୍, ଭିଡ଼ର ପହଲା ଇନୁ ଜାନୁନ୍ କେତେ ବତରା ଗାଡ଼ି ଲାଗିଛେ ଏଇଟା। ମାନେ ଖାଲି ମାନେ ରାତିର୍ 3 ବଜେ ଏଇଟା ଆସିକରି ଅଛନ୍, ଯେନ୍ଟା କି ଆମେ ମାନେ ଏଠାନେ ପଚରାଲା ପରେ ଜନା ପଡଲା କି ଏଇଟା 3 ବଜେନୁ ଆସିକରି ଏଇଟା ପୁରା ମାନେ ଏତେ ଭିଡ଼ ହେଇଛନ୍। 3 ବଜେନୁ କଣ୍ଟିନ୍ୟୁଅସ୍ ଏନ୍ତା ଭିଡ଼ ଲାଗିଥିସି ପୁରା ଆମର ମାନେ 11 ବଜେ ତକ୍। ତ ମୁଇଁ ଭିତରକେ ତ ଏଣ୍ଟ୍ରି କରୁଛେଁ, ଦେଖୁଁ ଭିତରେ ମାନେ ଖାଲି ସମ୍ବଲପୁରୀ ଆଇଟମର ଷ୍ଟାର୍ଟିଂ ନୁ ହିଁ ମିଲସି। ତ ଚାଲୁନ୍ ଦେଖୁଁ, ଏନେ ତ ସମ୍ବଲପୁରୀ ଯେନ୍ଟା ଆମର ମାନେ ଯେନ୍ଟା ସମ୍ବଲପୁରୀ ଆମର କପଡ଼ା ବୁନସନ୍, ସେଥିରେ ମାନେ ଆମର ଏଇଟା ସାମାନ ତାର ଏଇଟା ଦେଖୁନ୍, ଯେନ୍ଟା ମାନେ ଏଇଥି ମାନେ ଇ ଜିନିଷ ମାନକେ ଆମର ସମ୍ବଲପୁରୀର ଏଇଟା ବନା ଯାଉଛେ। ଆର୍ ଭିଡ଼ ବି ଦେଖୁନ୍, କେତେ ଏରିଆ ନୁ ଭିଡ଼ ଅଛନ୍। ଆଉ ଏଇଟା ବହୁତ ବଡ଼ ବଜାର ଏଇଟା, ଯେନ୍ଟା କି ମାନେ ମୁଇଁ ସବୁଆଡ଼େ କିନ୍ଦିରି କରି ଆପଣମାନଙ୍କୁ ଦେଖାବି। ଦେଖୁନ୍, ଏଇଟା ଶାଢ଼ୀ ମାନ ପୁରା ଏନ୍ତା ଲାଗିଥିସି ଆପଣମାନଙ୍କୁ ଏଠାନେ। ଶାଢ଼ୀ, ସମ୍ବଲପୁରୀର ଆମର ଥାନ କପଡ଼ା, ସେ ଜାଗାରେ ଦେଖୁନ୍ କପଡ଼ା, ଥାନ କପଡ଼ା ମାନ ପୁରା ଅଛନ୍। ଦେଖୁନ୍, ପୁରା ଡିଜାଇନର ସବୁ ପ୍ରକାରର ଥାନ କପଡ଼ା ଅଛି ଜାଗାରେ। ଆର୍ ବି ଜାଗା ମାନେ ସବୁଆଡ଼େ ଖାଲି ମାନେ ସମ୍ବଲପୁରୀ ଆଇଟମ ହିଁ ମିଲବା ଆପଣମାନଙ୍କୁ। ଏଠାନକେ ଆସିଲେ ଦେଖୁନ୍। ଆମର ସବୁଆଡ଼େ ପୁରା ସମ୍ବଲପୁରୀ ଆଇଟମ ହିଁ ଅଛେ ଖାଲି। ତ ଦେଖୁନ୍, ଶାଢ଼ୀ ମାନ କେତେ କେତେ ବହଲେ ଅଛେ ଶାଢ଼ୀ ଯେ। ଇଟା ବସୁଛେ 3 ବଜୁ। 3 ବଜୁ ଇ ବତରେ ଭିଡ଼ ହଉଛନ୍, ଯେନ୍ଟା କି ମାନେ ଆମକୁ ଦାଦା ମାନେ ଯେନ୍ଟା କହିଲେ ଜାନଲି, ମୁଇଁ ତ ନା ଦେଖି, ମାନେ ମୁଇଁ ସକାଲ ପୁଆ ପୁଆ ଟିକେ ଆଇଛେଁ। ତ 3 ବଜୁ ଯେନ୍ଟା କି ହଉଛେ ଭିଡ଼ ବେଲେ ଆପଣ ମାନଙ୍କୁ ସବୁ ଜାଗା ଦେଖାମି ବୋଇଲେ ବି ଦେଖେଇ ନାଇଁ ପାରେ, ଯେତେ ଏରିଆ ନୁ ଅଛେ। କାଏଁ ବୋଇଲେ କିନ୍ଦ୍ରି କିନ୍ଦ୍ରି ତ ସତ୍ କଥା କହିବି ନା, ମୋର୍ ଗୋଡ଼ ହାତ ବହୁତ ଦୁଖେଇ ଗଲାନ। କାରଣ ଏଡ଼େ ବଜାର କିନ୍ଦ୍ରିବାରଟା ବି କମ୍ ବଡ଼ କଥା ନାଇଁ ସେ। ଇନୁ ମାନେ ଯେନ୍ତି ଦେଖିବ ଖାଲି ତ ସମ୍ବଲପୁରୀ ଆଇଟମ, ମାନେ ଗୁଟେ ନୁ ଦେଖିଲେ ସେନୁ ତ ମନ ନାଇଁ ଖସିବାର, ସେନୁ ତ ଦେଖି ସାରିଲେ କେନ ଆଗେ ଦେଖମୁ, ଏନ୍ତା ଭାବୁଛୁଁ। ଆମର ଥାନ କପଡ଼ା ମାନ ବି ପୁରା ମସ୍ତ ମସ୍ତ ଅଛି ପୁରା, ସବୁ ପ୍ରକାର ଥାନ କପଡ଼ା ଆଭେଲେବଲ ଅଛେ ଏଇ ଜାଗାରେ ଦେଖୁନ୍। ଆଉ ଇଆଡ଼େ ଶାଢ଼ୀ ବୁନବାର ଯାହା ଆଇଟମ ଲାଗ୍ସି ସେଇଟା। ଏନେ ଗୁଟେ ଦେଖୁନ୍, ଆମର ଶାଢ଼ୀ ଦେଖୁଛନ୍, କେତେ ଭିଡ଼ ହେଇଛେ ହଉଛନ୍ ଦେଖୁନ୍। ଭିତରେ ଭିତରେ ମାନକେ ବି ଅଛେ ବୋଲେ ସବୁ ଜାଗା ଢୁକି ନାଇଁ ହୁଏ, ଯେନ୍ ଜାଗା ମାନେ ଭିତରେ ଭିତରେ ସବୁଆଡ଼େ ବସିଛନ୍ ଦେଖୁନ୍। ବ୍ଲାଉଜ ପିସ୍ ମାନେ ଏଠାନେ ମିଲିଯିବା। ଏନେ ଫେର୍ ପେଚୱାର୍କ ଶାଢ଼ୀ ଅଛେ ଏଠାନେ ଆଦେ। ଏଠାନେ ଶାଢ଼ୀ ଦେଖୁଛନ୍, ପୁରା ଡବଲ ଧଡ଼ି, ଏନେ ଡବଲ ଧଡ଼ି, ମାଛ ଧଡ଼ିର ଏଇଟା ଦେଖୁଛନ୍। ମସ୍ତ ମସ୍ତ ଶାଢ଼ୀ ଅଛେ। ଇନ ଅଛେ ପିଲାମାନଙ୍କର ଲାଗି ସମ୍ବଲପୁରୀ ସାର୍ଟ, ତାରପରେ ସମ୍ବଲପୁରୀ କରିଆ। ଦେଖୁନ୍ କେତେ ଭଲ୍ ଅଛେ ଇଏ। ଆମର ଭାଇ ମାନେ ବିକୁଛନ୍ ଇନ ପୁରା ବସିକରି। ଆର୍ ଏଠାନେ ଆର୍ ଗୁଟେ ବଢ଼ିଆ ବେନିଫିଟ, ଯେନ୍ ଖରା ମାସ ହେଲେ ବି ମାନେ 11 ବଜେ ତକ୍ ମାନେ ହେତ୍କି ଖରା ବି ନାଇଁ ଅଛି, କାଏଁ ହେଲେ ବେଲେ ମାନେ ଗଛ ବି ପୁରା ବଢ଼ିଆ ଅଛେ ଏଠାନେ, ଆସିକରି ଆରାମ ସେ ଘିନି ପାରବେ। ତ ଆସୁନ୍ ଏଠାନକେ, ଦେଖୁନ୍, ଏନ୍ଜୟ କରୁନ୍, ଏଠାନେ ମସ୍ତ ଲାଗ୍ବା। ପାଟ। ଇ ଜାଗାନେ କେତେ ଭିଡ଼ ଅଛେ, ମୁଇଁ ଗ୍ୟାରେଣ୍ଟି ଦେଇକରି କହେମି, 5000 ନୁ ସିଓର ଅଧିକା ଥିବେ, ମାନେ ଏତକା ଭିଡ଼ ହେଇଥିବେ, 5000 ନୁ କମ୍ ନାଇଁ ହନ୍, ଏତ୍କି ବତରେ ଭିଡ଼ ଅଛନ୍। ଆଉ ଇଟା ଇ ବଜାରଟା ବସ୍ସି, ମାନେ ସବୁ ବୁଧବାରକେ ବୁଧବାର ବସ୍ସି, ଯେନ୍ଟା କି ରାତିର୍ 3 ବଜେନୁ ଷ୍ଟାର୍ଟ ହେସି, ଯେନ୍ଟା କି ମାନେ ଦାଦା ମାନେ ଯେନ୍ଟା କହୁଥିଲେ, ମୁଇଁ ତ ନୁହେଁ ଆସେ, ତ କନଫର୍ମ ତ ମୁଇଁ ଜାନିନି, ମୁଇଁ ସକାଲୁ ଯେହେତୁ 5 ବଜେ ଆଇଛେଁ। ତ ଯେନ୍ଟା କହୁଛନ୍ 3 ବଜେନୁ ଷ୍ଟାର୍ଟ ହଉଛେ, ତ ଆପଣ ମାନେ କେବେ ଯଦି ଆସବେ ତ 3 ବଜେ ବି ଆସିପାରୁନ୍। ଆପଣ 3 ନୁ 11 ବଜେ ତକ୍ ବସୁଛେ, ଆପଣ ଯେନ୍ ଟାଇମରେ ବି ଆସିପାରୁନ୍। ଏନି ଟାଇମ୍ ଭିଡ଼, ଏନି ଟାଇମ୍ ଭିଡ଼ କମବାର ନି, ଏନି ଟାଇମ୍ ଭିଡ଼। ତ ମୁଇଁ ଖାଲି ଗୁଟେ ଜିନିଷ୍ କରି ନାଇଁ ପାରଲି, ଯେନ୍ଟା କି ମାନେ କେନ୍ସି ସମ୍ବଲପୁରୀ ଆଇଟମ୍‌ର ମୁଇଁ କେନ୍ସିଟା ପଚରେଇ ନାଇଁ ପାରି କି କେନ୍ଟା କେତେ ରେଟ୍ କାଣା, ମୁଇଁ ହେଥିର୍ ଭିଡିଓ ବନେଇ ନାଇଁ ପାରି। କାଏଁ ହେଲେ ବେଲେ ମୁଇଁ ଇ ବଜାରକେ ଆସିକରି ମୁଇଁ ଖୁଦ୍ ବାୟା ହେଇଯାଇଛେଁ ଗୁଟେ ହିସାବେ। କାଏଁ ବଏଲେ ଏତ୍କି ବଡ଼ ବଜାର ଦେଖିକରି ମୁଇଁ ନାଇଁ ଭାବିଥେଇ କି ଏତେ ବଡ଼ ବଜାରଟେ ବସ୍ସି ବୋଲିକରି। ତ ଇଟା ଜଷ୍ଟ ମାନେ ପହେଲା ଷ୍ଟାର୍ଟିଂ ଭ୍ଲଗ୍‌ଟେ, ଫେର୍ ନେକ୍ସଟ ଟାଇମ୍ କେବେ ଆଏଲେ ଫେର୍ ବନାମା। ତ ଇଟା ହଉଛେ ଆମର୍ ବରଗଡ଼ର ବାଲିଜୁରୀ, ଯେନ୍ଟା ନେ ବେହେରା ବଜାର ବୋଲିକରି ବଜାରଟେ ବସ୍ସି, ଯେନ୍ଟା କି ମାନେ ବହୁତ ବଡ଼ ବଜାର ଏ। ଆଉ ଇଟା ବସ୍ସି 3ରୁ ମାନେ 11 ବଜେ ତକ୍। ତ ଆପଣମାନେ ବି କେବେ ଆସୁଛନ୍ ବେଲେ ବୁଧବାର ଦିନଟାକେ ହିଁ ଆସବେ, ଯେନ୍ଟା କି ଇଠାନେ ବୁଧବାର ଦିନ ହିଁ ବସ୍ସି। ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଯଦି ଭିଡିଓ ଭଲ୍ ଲାଗିଛେ ତ ଲାଇକ୍, ସେୟାର, ସବସ୍କ୍ରାଇବ ବନେ କରିଦଉନ୍। ଆଉ ମନେ କଲା ଟିକେ ସେୟାର କରୁନ୍ ଯେ ସବେ ଯେନ୍ତା ଜାନି ପାରବେ ଆଉ ଦେଖି ପାରବେ। ତ ମୁଇଁ ଭିଡିଓ ଏତ୍କିରେ ଏଣ୍ଡ କରମି। ତ ଦେଖା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।